ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଘରେ ଥିବେ ଆଉ ସେଫ୍ ଥିବେ। ମୁଇଁ ବବଲି, ମୋର୍ ଚ୍ୟାନେଲ୍କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ତ ଚାଲୁନ୍ ଯିମା ଆଜି ଗୁଟେ ଆଉ ବଢ଼ିଆ ଜାଗାକେ। ତ ଆଜି ଆମେ ଯିମା ଜିରୋ ପଏଣ୍ଟ, ଆଉ ଜିରୋ ପଏଣ୍ଟ ଗଲା ବେଲେ ଦୁଇଟା ସିଜନାଲ୍ ୱାଟରଫଲ୍ ହେସି। ସିଜନାଲ୍ ୱାଟରଫଲ୍ ବେଲେ ଯେତେବେଲେ ବର୍ଷା ବହୁତଟେ ହେବା, ସେତେବେଲେ କିଛି ଟାଇମ୍ ଲାଗି ସେ ୱାଟରଫଲ୍ ମାନେ ଆଏସି, ତ ହେଟା ଦେଖବେ। ତାର୍ ବାହାରେ ଆମେ କେନ୍କେ ଫ୍ରେଶ୍ ମାଛ ନେଇଯାଇଛୁଁ, କେନ୍ ଜାଗାରେ ଫ୍ରେଶ୍ ମାଛ ମାରସନ୍, ସେ ଜାଗା ବି ଆପଣମାନଙ୍କୁ ଦେଖାମି। ତ ଚାଲୁନ୍ ମୋର୍ ସାଙ୍ଗେ ଆଉ ଭିଡ଼ିଓଟାକେ ଏନ୍ଜୟ କରୁନ୍। ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଫ୍ରେଣ୍ଡସ୍ ମାନେ, ରାଇଟ୍ ଡାଇକ୍ ଗଲା ବେଲେ ଯେନ୍ ଲାଷ୍ଟକେ ଯେନ୍ ପଏଣ୍ଟ ଅଛେ, ସେଟାକେ କହେସନ୍ ଜିରୋ ପଏଣ୍ଟ। ଆଉ ଦେଖୁନ୍, ଆମେ ଇଟା ଜିରୋ ପଏଣ୍ଟ ପହଞ୍ଚି ଯାଇଛୁଁ। ଆଉ ଇଟା ହେଲା ତାର୍ ଏଣ୍ଟ୍ରାନ୍ସର ଗେଟ୍। ତ ଫ୍ରେଣ୍ଡସ୍ ମାନେ, ଆମେ ଏଣ୍ଟ୍ରାନ୍ସ ଗେଟ୍ ସାମ୍ନାକେ ଆସିକରି ଠିଆ ହେଲେ ଭ୍ୟୁ କିଛି ଏନ୍ତା ଦିଶବା, ଦେଖୁନ୍। ଆଉ ଇଠାନେ ଅଛେ, ଗ୍ରୀନ୍ କଲର୍ ଯେନ୍ ଅଛେ, ହେଟା ଟି ଷ୍ଟଲ୍ ଏ। ଆଉ ଆଗକେ କାଣା ଅଛେ, ଆପଣମାନଙ୍କୁ ଫେର୍ ମୁଇଁ ବତାମି, ଚାଲୁନ୍। ତ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଗେଟ୍ରେ ଆମେ ଠିଆ ହେଲା ସାମ୍ନା ଆଡ଼କେ ମୁହଁ କରି କରି, ତାମାନେ ଗେଟ୍କେ ଢୁକବାର୍ ସାମ୍ନାରୁ ଏନ୍ତା ଦୁଇଟା କଟେଜ୍ ଷ୍ଟାଇଲ୍ର ବନେଇଛନ୍। ବାକି କିହେ ତ ନାଇଁ ଆସବାର୍, ତ ଗୁଟେ କଟେଜ୍ର ଅବସ୍ଥା ପୁରା ଖରାପ ହେଇଯାଇଛେ। ଫେର୍ ବି ଆମର୍ କୁନମୁନ୍ ଇଠାନେ ବହୁତ ଏନ୍ଜୟ କଲା। ବାକି ବହୁତ ଭଲ୍ ଜାଗା, ଆଉ ପିକନିକ୍ ଟାଇମ୍ରେ ତ ଇଠାନେ ବସବାର୍ ଉଠବାର୍ ଲାଗି ବି ଜାଗା ନାଇଁ ହୁଏ। ଦେଖୁନ୍, ହେଠାନେ ବରଗଛଟେ ଅଛେ। ତ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଆଉ ଭିତରକେ ତ ଯିବାରଟା ମନା ଅଛେ, ତ ଇଟା ଆମେ ବସିଛୁଁ ବାହାରେ। ଆଉ ବାହାରେ ବି ଭଲ୍ ଲାଗୁଛେ। ଇଟା ବରଗଛଟେ ଅଛେ, ଆଉ ଇନୁ ଏନ୍ତା ଛୋଟ ଛୋଟ କଟେଜ୍ ବାଗି ଅଛେ। ବାକି କଟେଜ୍ରେ ବସବାର୍ ଜାଗା ନିନ, ହେଥିବାର୍ ଲାଗି ମୁଇଁ ଇଟା ଇନ ବ୍ରିଜ୍ ବାଗି ହେଇଛେ, ତ ଇନ ବସିଛେଁ। ଆଉ ଦେଖୁନ୍, ଇ ଜାଗାଟା କେନ୍ତା ଲାଗୁଛେ, ଆପଣମାନଙ୍କୁ କହେବେ। ତ ଫ୍ରେଣ୍ଡସ୍ ମାନେ, ଚାଲୁନ୍ ଭିତରକେ ଯିମା। ଆଉ ଭିତରକେ ଯିବେ କି ଠିକ୍ ଲେଫ୍ଟ ସାଇଡ଼୍ରେ ପଡ଼ବା, ପୁରା ସାମ୍ନା ସାମ୍ନିରେ ଭିଜିଟର ଓରିଏଣ୍ଟେସନ୍ ସେଣ୍ଟର। ଆଉ ଇଠାନେ କାଣା କରସନ୍ କେନ୍ତା, ମୋର୍ କିଛି ବି ଆଇଡ଼ିଆ ନାଇଁନ, କାହେନା କି ମୁଇଁ ଇଠାନକେ ଫାର୍ଷ୍ଟ ଟାଇମ୍ ଆଉଛେଁ। ଆଉ ଇଟା ଲକଡାଉନ୍ ଟାଇମ୍ରେ ଆଇଛେଁ, ତ କିଛି ବି ଖୋଲା ନାଇଁନ, ସବୁ ବନ୍ଦ ଅଛେ। ଆଉ ଏଟା ଯେନ୍ ଜିପ୍ଟେ ଅଛେ ଦେଖଲେ, ସେଟା ହେଲା ଅଫିସ୍। ତ ଇଟା ଭିତରକେ ଢୁକଲା ପରେ ଦେଖଲେ ଇଟା ଗୁଟେ ଗ୍ରୀନ୍ କଲର୍ର ଯେନ୍ ଅଛେ, ଇଟା ଗୁଟେ ଟି ସପ୍ଟେ ଅଛେ, ଯେନ୍ଟା କି ପୁରା ବନ୍ଦ ଅଛେ। ଆଉ ଇଟା ହେଲା ପାର୍କିଂ ଏରିଆ, ଯେନ୍ଟା କି ପୁରା ଖାଲି ଅଛେ। ଆଉ ଇଟା ମୁଇଁ କିଛି ଟାଇମ୍ ଇଟା ବସିଥିଲି ଇନ ଫ୍ରେଣ୍ଡ ମାନେ, ଇନ ଗୁଟେ ଆମ୍ ଗଛଟେ ଥିଲା ଆଉ ବସବାର୍ ଲାଗି ଭଲ୍ ଲାଗୁଥିଲା। ଆଉ ହେତେ ଟାଇମ୍ ଗାଡ଼ିରେ ଆସ୍ଲା ପରେ ମତେ ଟିକେ ବାନ୍ତି ବାନ୍ତି ଲାଗ୍ସି, ତ ଇନ ମୁଇଁ କିଛି ଟାଇମ୍ ବସି ଯାଇଥିଲି। ହ୍ୟାଲୋ ଫ୍ରେଣ୍ଡ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଘରେ ଥିବେ। ତ ଆଜି ଆମେ ଆସିଛୁ ଜିରୋ ପଏଣ୍ଟ ଆଡ଼କେ। ଆଉ ଚାଲୁନ୍ ଯିମା ମୋର୍ ସାଙ୍ଗେ ଜିରୋ ପଏଣ୍ଟ ବୁଲି। ଆଉ ଦେଖୁନ୍, ଇଟା ତାର୍ ଏଣ୍ଟ୍ରାନ୍ସ ଏ, ତାର୍ ଏଣ୍ଟ୍ରାନ୍ସଟା ଇଟା ଏ। ଆଉ ଚାରିଆଡ଼ ଭ୍ୟୁ ଟିକେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ନାଇଁ? ତ ଚାଲୁନ୍, ଇଟା ପୁରା ଭିତରକେ ମୁଇଁ ଯେତେ ପାରମି ଆପଣଙ୍କୁ, କାଁ ହେଲା ଯେ କି ଆଉ ଟିକେ ଭିତରକେ ଯାଇଥିଲେ ଚଲିଥିତା, ବାକି ଯେହେତୁ ବନ୍ଦ ଥିଲା ତ ସାହସ ନାଇଁ ହେଲା ବେଶୀ ଭିତରକେ ଯିବାର୍ ଲାଗି, ଭେଲ୍ କିଏ କାଣା କହିଦେବା ବାଗିର୍ ଲାଗଲା। ତ ମୁଇଁ ଯେତେ ଦୂର୍ ପାରମି ଆପଣମାନଙ୍କୁ ଚାଲୁନ୍ ନେମି। ତ ଦେଖୁନ୍, ଇଟା ଯେନ୍ ଗେଟ୍ ଅଛେ, ଗେଟ୍ର ଠିକ୍ ଲେଫ୍ଟ ସାଇଡ଼୍ରଟା ଆପଣଙ୍କୁ ସବୁ ଦେଖାଲି। ଆଉ ଯେନ୍ ଗ୍ରୀନ୍ ଟାଇପ୍ର ଯେନ୍ ବିଲ୍ଡିଂଟା ଦିଶୁଛେ, ହେଟା ହେଲା କଣ୍ଟ୍ରୋଲ ରୁମ୍। ତାପରେ ଯିମା ଆମେ ରାଇଟ୍ ସାଇଡ଼୍କେ। ତ ରାଇଟ୍ ସାଇଡ଼୍କେ ଗଲେ, ଇଟା ମୁଇଁ କିଛି ଲେଫ୍ଟ ସାଇଡ଼୍ର ତାମାନେ ସିନେରୀ ମୁଇଁ ଦେଖେଇଛେଁ ଆପଣମାନଙ୍କୁ, ତାମାନେ କ୍ଲିଅର୍ ହେଇଯିବେ ବୋଲିକରି। ତ ଫ୍ରେଣ୍ଡସ୍ ମାନେ, ରାଇଟ୍ ସାଇଡ଼୍ ନୁ ଏକା ସବୁ ଜିନିଷ୍ ଅଛେ। ଆଉ ରାଇଟ୍ ସାଇଡ଼୍କେ ଯିବାର ଆଗରୁ ଗୁଟେ ବୋର୍ଡ଼ଟେ ଲାଗିଛେ, ଯେନ୍ଟା କି ମ୍ୟାପ୍ର ବୋର୍ଡ଼, ଯେନ୍ଟା କି ଆପଣ ସବୁ ଜାଗାକେ ଗଲେ ଦେଖିପାରବେ। ସବୁ ଯେନ୍ସି ବି ବୁଲବାର୍ ଜାଗାକେ ଥିଲେ ଗୁଟେ ମ୍ୟାପ୍ ଥିସି। ଆଉ ମ୍ୟାପ୍ ଦେଖିଲେ ଆମେ ସେ ଜାଗାର କେନୁ କେନ୍ଟା ଅଛେ ଆମେ ଜାନି ପାରସୁଁ। ଆଉ ମ୍ୟାପ୍ର ଫଟୋଟା ସବୁବେଲେ ଗୁଟେ, ମୁଇଁ ଯେନ୍କି ବି ଯାଏସି ମ୍ୟାପ୍ର ଫଟୋଟା ଉଠେଇ ନେସି, ଯେନ୍ଥିର ଲାଗି କି ଆମକୁ ଇଜି ହେସି ସବୁ ଜାଗା ଦେଖବାର୍ ଲାଗି। ତ ଦେଖୁନ୍, ଇଠାନେ ଲେଖା ହେଇଛେ ଡେବ୍ରିଗଡ଼ ୱାଇଲ୍ଡ ଲାଇଫ୍ ସାଙ୍କଚୁଆରୀ। ଆଉ ଚାଲୁନ୍ ଯିମା ଇଆଡ଼କେ। ଆଉ ସିଧା ଗଲେ ହେଟା ଡେବ୍ରିଗଡ଼ ପଡ଼୍ସି, ବାକି ସିଆଡ଼କେ ତ ଏଣ୍ଟ୍ରି ବିଲକୁଲ ବି ଯେତେବେଲେ ଖୁଲା ଥିସି ବି ନାଇଁ ଦିଅନ୍। ତ ଚାଲୁନ୍ ଭିତରକେ ଯିମା। ଆଉ ଦେଖୁନ୍, ସିନ୍ଟା କେତେ ବଢ଼ିଆ ଲାଗୁଛେ, ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ଲାଗୁଛେ। କାଁ ହେଲା ଯେ କି ଇଟା 2-3 ଦିନ ହେଲା ବୁର୍ଲାରେ ବହୁତ ବର୍ଷା ହଉଛେ। ବାକି ବର୍ଷା ହେଲା ଟିକେ ଭଲ୍ ଲାଗଲା, ନାଇଁ ହେଲେ ବହୁତ ହି ରୁଦ୍ ରୁଦ୍ ହଉଥିଲା। ଆପଣମାନେ କହେବେ ଆପଣଙ୍କର ଆଡ଼େ ବର୍ଷା ହଉଛେ କି କେନ୍ତା ହଉଛେ। ଆଉ ବାକି ମୋର୍ ମା ଘର୍ ଆଡ଼େ କହୁଥିଲେ ବହୁତ ଗରମ ଲାଗୁଛେ ଆଉ ପୁରା ରୁଦ୍ ରୁଦ୍ ହଉଛେ, ବର୍ଷା ବିଲକୁଲ ନାଇଁ ହେବାର୍। ତ ଦେଖୁନ୍, ଇଟା ଅଛେ, ଇଟା କ୍ୱାର୍ଟର ମାନେ, ଇଟା ବୋଧେ ରେଞ୍ଜର, ଫରେଷ୍ଟର, ହୋମଗାର୍ଡ, କାଣା କାଣା ଯେନ୍ ଥିସନ୍ ତାକର୍ ଡିପାର୍ଟମେଣ୍ଟର। ତ ଇଟା ହୀରାକୁଦ ରେଞ୍ଜରର ତାକର୍ କ୍ୱାର୍ଟର ବୋଲିକରି ଲେଖା ହେଇଥିଲା। ତ ଇଟା ରେଞ୍ଜର, ଫରେଷ୍ଟର, କାଣା କାଣା ତାକର୍ କ୍ୱାର୍ଟର ମାନେ ଅଛେ। ଆଉ ଆଗକେ ଚାଲୁନ୍ ଦେଖିବେ। ତ ଆଗକେ ଦେଖୁନ୍, ଇଠାନେ ବି ଗୁଟେ କ୍ୱାର୍ଟରଟେ ଅଛେ। ତାପରେ ଦେଖୁନ୍, ଇଟା ଗୁଟେ ପାନି ଟାଙ୍କିଟେ ଅଛେ। ଆଉ ଯେନ୍ ପାନି ଟାଙ୍କି ଇଟା ପୁରା ସବୁ ତ ବନ୍ଦ ହେଇଛେ, ତ ପୁରା ଖାଲି ଏକା ଅଛେ। ଦେଖୁନ୍, ଇଟା ଗୁଟେ ପାନି ଟାଙ୍କି ଏ, ପୁରା ମସ୍ତ ଷ୍ଟାଇଲରେ ବନା ହେଇଛେ। ତ ଚାଲୁନ୍ ଆଗକେ ଯିମା। ଆଗକେ ଗଲା ପରେ ଲେଫ୍ଟ ସାଇଡ୍ରେ ତ ଏଟା କ୍ୱାର୍ଟର ଅଛେ, ବାକି ରାଇଟ୍ ସାଇଡ୍ରେ ଗୁଟେ ବଢ଼ିଆଟେ ଜିନିଷ୍ ଅଛେ। ଚାଲୁନ୍ ଆପଣମାନଙ୍କୁ ମୁଇଁ ଦେଖାମି। ତ ରାଇଟ୍ ସାଇଡ୍କେ ଇଟା ଆମେ ଯେନ୍ ଯାଉଛୁଁ, ଇଠାନେ ଗୁଟେ ଅଫିସ୍ ଟାଇପ୍ର ଅଛେ। ବାକି ଇ ଅଫିସ୍ରେ ମାୟା ଗଛ୍, ଲେମ୍ବୁ ଗଛ୍ ସବୁ ଥିଲା। ଆଉ ଦେଖିକରି ପୁରା ଲୁଭେ ଲାଗୁଥିଲା, ବହୁତଟେ ମାୟା ଫଲିଥିଲା, ବାକି କିଛି ବି ନାଇଁ ପାଚିଥାଇ ତେଲ୍। ତ ଦେଖୁନ୍, ଚାଲୁନ୍ ଯିମା ଜଙ୍ଗଲ ସଫାରି। ଆଉ ଜଙ୍ଗଲ ସଫାରି କାଣା ଯିମା, ଇଟା ଜଙ୍ଗଲ ସଫାରିର ଖାଲି ଗାଡ଼ି ଦେଖମା। ଦେଖୁନ୍, ଇଠାନେ ଲେଖା ହେଇଛେ ସିମଲିପାଲ ନେଚର କ୍ୟାମ୍ପ। ଆମର୍ ଇ ପଶ୍ଚିମ ଓଡ଼ିଶା ଥିନି ସିମଲିପାଲ ନେଚର କ୍ୟାମ୍ପର କେନ୍ତା କରି ଇଟା ପଲେଇ ଆସ୍ଲା ଯେ ମୁଇଁ ଭାବୁଛେଁ। ଇନ ତ ଡେବ୍ରିଗଡ଼ ଲେଖା ହେବାର୍ କଥା, କେନ୍ତା ଏନ୍ତା ସବୁ ଜିନିଷ୍ ହଉଛେ, କାଁ କର୍ମା। ଦେଖୁନ୍, ଇଠାନେ ବାକି ଲେଖା ହେଇଛେ ଜଙ୍ଗଲ ସଫାରି ଡେବ୍ରିଗଡ଼ ଅଭୟାରଣ୍ୟ। ତ ଦେଖୁନ୍, ଆଉ ଇ ଗାଡ଼ି ମାନେ ପୁରା ଏନ୍ତା ଖାଲି ଖତ୍ ଖାଉଛେ ଆଉ ଖରା ବର୍ଷା ସବୁ ସହୁଛେ। ଦେଖୁନ୍, ଏଠାନେ ହେଟା ଗ୍ରୀନ୍ କଲର୍ର ଗୁଟେ କେଜ୍ଟେ ଅଛେ। ଆଉ ମୁଇଁ କାଣା ହେ କେଜ୍ କେଥର ଲାଗି ରଖିଛନ୍ ଯେ ମୁଇଁ ବି ନାଇଁ ଜାନି, ସେ ଜନ୍ତା ଟାଇପ୍ର ରଖିଛନ୍। ଦେଖୁନ୍, ଏଠାନେ ଆମ୍ ଗଛ୍ ଅଛେ ଆଉ ବହୁତ ସାରା ଗଛ୍ ଜଗେଇଥିଲେ। ଆଉ ଇଠାନେ ଯେନ୍ କେଜ୍ ରଖିଛନ୍, ବୋଧେ କେନ୍ ଜନ୍ତୁ ଫନ୍ତୁ ହେଲେ ପକଡୁଥିବେ, ହେଥିର ଲାଗି ରଖିଛନ୍। ତ ଚାଲୁନ୍ ଯିମା ଫେର୍, ଏଇଟା ମୁଇଁ ଫିରୁଛେଁ। ତ ଫ୍ରେଣ୍ଡ ମାନେ, ଏଇଟା ଯେନ୍ ମୁଇଁ ଭିତରକେ ଯାଇଥିଲି, ଏକଲା ଯାଇଥିଲି, କୁନମୁନକେ ନାଇଁ ନେଇଥାଇ, ସେ ତାର୍ ବାପାର୍ ସାଙ୍ଗେ ବାହାରେ ଖେଲୁଥିଲା। ଆଉ ଚାଲୁନ୍ ଯିମା, ଏଇଟା ଆମେ କୁନମୁନ ସାଙ୍ଗେ ଗୁଟେ ସେ ଲାଜକୁଲି ଲତା ଅଛେ, ସେଠାନକେ ଦେଖି ନଉଛେଁ ଦେଖବା ବୋଲି। ବାକି ତାର୍ ଯିବା ଟିକେ ମନ୍ ନିନ, ଖାଲି ସେଠାନେ ଖେଲବାର୍ ମନ୍ ଅଛେ। ତ ଦେଖୁନ୍, ଇଟା ମୁଇଁ ବହୁତ ଦିନ ପରେ, ବହୁତ ଦିନ ପରେ ବେଲେ ଏନ୍ତା ମାସେ 2 ମାସ ପରେ ଇଟା ଲାଜକୁଲି ଲତା ଦେଖୁଛେଁ। ଆଉ ଦେଖିକରି ମତେ ବହୁତ ଖୁସି ଲାଗଲା, ମୋର୍ ଛୁଆ ବେଲର୍ କଥା ମନେ ପଡ଼ିଗଲା। ଯେତେବେଲେ ଦେଖଲେ ବି ଆମେ ପୁରା ସାଇକେଲନୁ ଉତରି ଯାଉଁ, ଏନ୍ତା ଛିଉଁ। ଆଉ କୁନମୁନ ବି ଦେଖିକରି ଖୁସି ହେବା ବୋଲି ଆନିଥିଲି, ବାକି ସେ ଦେଖିକରି ଖୁସି ବି ହେଲା, ବାକି ଯେତେ ହେବାର୍ କଥା ନାଇଁ ହେଇ। ସେ ଖାଲି ସେ ସାମ୍ନାରେ ଏନ୍ କଟେଜ୍ ମାନେ ଥିଲା, ସେନ୍କେ ଯାଇକରି ତାର୍ ଖେଲବାର୍ ମୁଡ଼୍ରେ ଥିଲା ଆଉ ସେଠାନେ ସେ ବହୁତ ଏନ୍ଜୟ କରୁଥିଲା। ତ ଦେଖୁନ୍, ସେଇଠାନେ ଇଟା ମୁଇଁ କହେଲି କି ଜବରଦସ୍ତି ଟିକେ ଛିଆଁ ଟୁଆଁ କରୁଛେ, ବାକି ତାର୍ ଜାନବାର୍ କି ଦେଖବାର୍ ଟିକେ ବି ମନ୍ ନିନ। ଆଉ ଇଟା ମୁଇଁ ଟିକେ ଛିଉଁଛେଁ, ଆଉ ସେ ଭିତରେ ଦେଖୁନ୍, ଇଟା ସେ ଦୌଡ଼ି ଦୌଡ଼ି ପଲେଇ ଯାଉଛେ ସିଆଡ଼କେ, ଆଉ ବୋଲଛେ, "ମା, ମୁଇଁ ଇଠାନେ ନାଇଁ ଖେଲେ, ମୁଇଁ ସିଆଡ଼କେ ଯିମି" ବୋଲିକରି। ତ ଛୁଆମାନଙ୍କର୍ ମନ୍ ଏନ୍ତା, ତାକର୍ ମନ୍ ଯେନ୍କେ ଲାଗ୍ବା ସେନ୍କେ ଯିବେ। ଆଉ ଇ ଲୁକର୍ କଥା କିଏ ନ, ମୋର୍ କଥା ତ ବିଲକୁଲ ନାଇଁ ଶୁନେ। ତାକେ ଯେନ ଖେଲବାର୍ ଲାଗି ମନ୍ ଲାଗିଛେ ବେଲେ ସେ ସେନ୍କେ ଏକା ଯିବା। ଦେଖୁନ୍, ଇଟା ଦୌଡ଼ି ଦୌଡ଼ି ପଲଉଛେ ତାର୍ ବାପାର୍ ନିକେ, ଆଉ ସେ କଟେଜ୍ ମାନେ ଅଛେ, ସେନ ଖାଲି ଗୋଲ୍ ଗୋଲ୍ ଖେଲୁଛେ, ଆଉ କେତେ ବଢ଼ିଆ ହେଇଛେ ବୋଲି ଖାଲି କହୁଛେ। ମାରୁଛନ୍, ସେ ଗୁଟେ ଘାଟ ବାଗି ହେଇଛେ ନ କିନି, ପାଞ୍ଚଟା ଛଅଟା ଡଙ୍ଗା ଏଇଟା କରିଛନ୍। କେନ୍ ମାଛ୍ ଏ ମଉସା ଏଇଟା? ହଁ, ହ୍ୟାଲୋ। ହ୍ୟାଲୋ। ଭଲଟା? ହଁ, ହ୍ୟାଲୋ। ହ୍ୟାଲୋ। ନେମା। ହଁ, ଇଆଡ଼େ ଟିକେ ପଲେଇ ଆଇଛେ। ନେମା। ବାପା। ଏ ପୁରା ଫ୍ରେଶଟା ତ ଜାନି। ପାଏନ୍ କେନ ଯିବା? ହେଟା ହେକେ ମାରଲେ ପଡ଼ବା। ନାଇଁ, ନାଇଁ, ହେକେ ମାରଲେ ପଡ଼ବା। କୁଇଣ୍ଟଲ ନେଲେ ବେଲେ ଦେବେ। ଏନ୍ ଗୁଦାମ ଅଛି। ଯେଟା ତ ରହିଗଲାଟା ଦେବେ ନା? ନାଇଁ, ନାଇଁ, ଫ୍ରେଶଟା ଆଇବା ଇହାଦେ। ହଁ। ଇହାଦେ କଲେକ୍ସନ୍ କରି ଯାଇଥିବେ। କେତେ ଲେଖା କେଜି? ଏଟା ସାଇଜ୍ ଜାନିକରି ରେଟ୍ ଅଛି। ତମେ କେତେବେଲୁ ଜାଲ ପକାସ? କେତେବେଲୁ ଜାଲ ପକାସ? ଆମେ 3 ବଜେ ଯାଏସୁଁ ଜାଲ ଖେଲେ। ସକାଲ? ହଁ, ନାଇଁ। ଇ ବେଲୁ ବେଲୁ? ବେଲୁ ବେଲୁ। ହଁ, ହଁ। ହଁ। ଇହାଦେ ଫେର୍ ଖେଲେଇ ନେଇଛ? ହଁ, ଆଜକା ଖେଲେଇ ଦେଇଛୁ। କେତେବେଲେ ନେଇ ଆଇବ? ସକାଲେ। କାଲି ସକାଲେ? ହଁ। ଇ ଡ୍ୟାମ୍ ସାଇଡ୍‌କେ ଆସ୍ଲେ ଫେର୍ ଇ ବର୍ଷା ମାସେ ମାଛ ଫ୍ରେଶଟା ନେବାର୍ ସମକର୍ ଇଚ୍ଛା ଥିସି। ତ ଇଟା ଆମେ ପ୍ଲାନିଂ ପ୍ଲଟିଂ କରୁଥିଲୁ, ଆଉ ଠିକ୍ ଗୁଟେ ଦାଦାଟେ ଆଉ ତାକର୍ ପୁଅକେ ଦେଖି ପକାଲୁ। ବହୁତ ବଡ଼୍ ମାଛ ନାଇଁ ଥାଇ, ବାକି ଛୋଟ୍ ଛୋଟ୍ ମାଛ ଥିଲା ଆଉ ଫ୍ରେଶଟା ଥିଲା। ତ ଆମେ ଘରକେ ଆନିକରି ଆସ୍ଲୁ, ଆଉ ଇଟା ଆମେ ଘରକେ ଫିରୁଛୁଁ। ଦେଖୁନ୍, ଇଠାନେ ଇଟା ବଡ଼ଗଡ଼କେ ଯେନ୍ କେନାଲକେ ପେନ୍ ଛାଡ଼ସନ୍, ତ ଇଟା ସେ ଜାଗାଟା। ଆଉ ଇ ଜାଗାରୁ ହୀରାକୁଦ ଡ୍ୟାମ୍‌ର ପାନି ଇଟା ବଡ଼ଗଡ଼ ସାଇଡ୍‌କେ ଯେତେ ବି ଅଛେ, ଇଟା ଆମର୍ ବଡ଼ଗଡ଼ ଡିଷ୍ଟ୍ରିକ୍ଟକେ ଯାଉଛେ। ଆଉ ଦେଖୁନ୍, ଇଟା କନଷ୍ଟ୍ରକ୍ସନ୍ କାମ ଚାଲିଛେ। ଆଉ ଇଟା ଇ ଟାଇମେ ବୋଲି ଇଟା ଆପଣ ଏନ୍ତା ଖାଲି ଦେଖି ପାରୁଛନ୍। ଆଉ ବର୍ଷା ଥରେ ଯଦି ବେଶୀ ହେଇଗଲା, ତ ଆପଣ ଇଠାନେ ସବୁବେଲେ ଖାଲି ପାନି ଦେଖିବେ, ଏନ୍ତା ଆଉ ଖାଲି ନାଇଁ ଦିସେନ। ଦେଖୁନ୍, ଇଠାନେ ଲେଖା ହେଇଛେ ବଡ଼ଗଡ଼ ଚେନାଲ ବୋଲିକରି, ଆଉ ଜାଗାଟା ବି ବହୁତ ସୁନ୍ଦର ହେଇଛେ। ଆଉ ଇଟା ଆମେ ଡେଗି ଗଲା ପରେ ଇଟା ମୁଇଁ କେତେଟା ଫଟୋ ନେଇଥିଲି ଆଉ କେତେଟା ଭିଡ଼ିଓ ବି ନେଇଥିଲି। ସେହି ଜାଗା ଆପଣମାନଙ୍କୁ କେତେ ଦେଖାମି ଯିବାର ରାସ୍ତାଟା, ବାକି ଫେର୍ ବି ବର୍ଷା ହେଇଛେ, ଭଲ୍ ଲାଗୁଛେ, ତ ମୁଇଁ କିଛିଟା ଭିଡ଼ିଓ କରିଛେଁ, ଦେଖୁନ୍। ତ ତାପରେ ଟାଇମ୍ ଆସ୍ଲା ଆମର୍ ସିଜନାଲ୍, ତାମାନେ ସେ ଝରଣାଟା ଯେନ୍ ବୋହିସି, ଦୁଇଟା ସିଜନାଲ୍ ଝରଣା ବୋହିସି। ଆପଣ ରାଇଟ୍ ଡାଇକ୍ ଗଲା ବେଲେ ଲେଫ୍ଟ ସାଇଡ୍ ନ ଦୁଇଟା ଜାଗା ପାଏବେ, ଆଉ ରାସ୍ତାରେ ଯାଉଥିବା ବେଲେ ପୁରା କୁଲକୁଲ ଆବାଜ ଦଉଥିବା। ଆଉ ଆପଣମାନେ ଦେଖଲେ ଜାନି ପକାବେ, ସେ ରାସ୍ତା ପୁରା ଛୋଟ୍ଟେ ହେଇଛେ, ବାକି ଦେଖଲେ ଜାନି ପକାବେ କି ଭିତରେ ଏଇଟା ଝରଣା ବହୁଛେ। ଆଉ ଯାହାର ଇଚ୍ଛା ଏଇ ଜାଗାକେ ପ୍ଲିଜ୍ ଥରେ ଆସୁନ୍, ବହୁତ ହି ଭଲ୍ ଲାଗ୍ସି। ବାକି କରୋନା ଟାଇମ୍‌ଟା ଟିକେ ଯାଇ ଦଉନ୍, ଏଇଟା ଆମର୍ ଘରଟା ପୁରା ପାଖେ ଅଛି ବୋଲି ଆମେ ଏଇଟା ପଲେଇ ଆସୁଛୁଁ। ଆଉ ବାକି ଦୂରୁ ଆସବାଟା ଏତେ ସୁଟ୍ ନାଇଁ ହଉଛେ ଏଇ ଟାଇମ୍‌ରେ। ଆଉ ଦେଖୁନ୍, ଏଇଟା ଉପରକେ ଆମେ ନାଇଁ ଯାଇ, ଏଇଟା ଜଷ୍ଟ ତଲେ ଟିକେ। ଆଉ ଛୁଆକେ ଧରିକରି ଏତେ ବର୍ଷା ହେଇଛେ ଯେ ଉପରକେ ଯିବାର୍ ଲାଗି ଡର୍ ଲାଗଲା। ଇଥିରୁ ପୁରା 10 ଗୁଣ ବଡ଼୍ ଝରଣା ଉପରେ ଅଛେ, ବାକି ଛୁଆକେ ଆନିକରି ଆସ୍ଲେ ଯିବାଟା ମୁସ୍କିଲ୍ ହେ। ଫିର୍ ବି ଆମେ ଥରେ ଦୁଇଥର ଯାଇଛୁଁ ଆର ବର୍ଷ ଛୁଆକେ ଧରିକରି। ଆଉ ଆମର୍ କୁନମୁନ୍ ପାନି ବେଲେ ପୁରା ଅଠା ହେଇଯାଏସି, ତ ଆମେ ଭାବଲୁ କି ନାଇଁ, ଉପରକେ ନାଇଁ ଯାଉଁ। ବସ୍ ଇ ଜାଗାରେ ଟିକେ ଏନ୍ଜୟ କଲୁ, ଆଉ ଫେର୍ ଏଇଟା ଫିରି ଯାଉଛୁଁ ଆମେ ମେନ୍ ରାସ୍ତାକେ। ଦେଖୁନ୍, ଇଟା ସମସ୍ତେ ଯେନ୍ ଯାଉଛନ୍, ଇଟା ହେଲା ଉପରକେ ଯିବା ରାସ୍ତା, ସେ ଉପର ଝରଣା ଯିବା ରାସ୍ତା ଇଟା। ବସ୍ ମୁଇଁ ଏତ୍କି ନ ଦେଖି ପାରିଲି, ହରବର ଥିଲା, ତ ଇଟା ଆମେ ଘରକେ ଫିରି ଯାଉଛୁଁ। ଆଉ ବାକି ଜାଗାଟା ବହୁତ ଭଲ୍ ହେଇଥିଲା ଆଉ ଭଲ୍ ଲାଗୁଥିଲା। ତ ଫ୍ରେଣ୍ଡ ମାନେ, ଦେଖୁନ୍, ଇଠାନେ ମୁଇଁ ଝରଣାର ଆୱାଜଟା ଦଉଥିଲା, ଆପଣମାନଙ୍କର ସାଙ୍ଗେ କଥା ଲାଗିଥିଲି, ବାକି ମ୍ୟୁଟ୍ କରିଦେଇଛେଁ। ଆଉ ଇଟା ଆମର୍ ଫିରବାର୍ ଟାଇମ୍ ହେଇଯାଇଥିଲାନ, ଆଉ ଜାଗାଟା କେତେ ଭଲ୍ ଲାଗୁଛେ। ଆଉ ମୁଇଁ ଇଟା ହରବରେଇ ତରବରେଇ କରି ଯାଉଛେଁ, କେହେଲେ ଯେ କି ତାକର୍ ଡ୍ୟୁଟି ଟାଇମ୍ ହେଇଯାଇଥିଲା ନ, ତ ସେ ବହୁତ ହରବର ହଉଥିଲେ। ଦେଖୁନ୍, ଚାରିଆଡ଼ର ଭିଉଟା ବହୁତ ହି ଭଲ୍ ହେଇଛେ ନାଇଁ? ତ ଫ୍ରେଣ୍ଡ ମାନେ, ସେ ଝରଣା ରାସ୍ତାରୁ ବାହାରଲେ ଜଷ୍ଟ ଇ ଜାଗାଟା ଅଛେ, ଦେଖବେ, ଇ ଜାଗାଟା ରାଇଟ୍ ସାଇଡ୍‌ରେ ପଡ଼୍ସି, ତାର୍ ଠିକ୍ ସାମ୍ନାରେ ଏକା ସେ ଝରଣାକେ ଯିବାର ରାସ୍ତାଟା ଅଛେ। ଆଉ ଏଠାନେ ଆମେ ଟିକେ ଟାଇମ୍ ଅଟକିଥିଲୁ, କାହେନା ଯେ ଆମର୍ ମଉସା ଖାଉଥିଲେ ମୁଢ଼ି, ଆଉ ଆମର୍ କୁନମୁନ୍ ଆଇସ୍କ୍ରିମ୍ ଖାଇମି ବୋଲି ଅଠା କରି ଦଉଥିଲା, ଯେନ୍ଥିରେ କି ଆଇସ୍କ୍ରିମ୍ ନାଇଁ ଥାଇ, ତ ତାର୍ ଲାଗି ଚିପ୍ସଟେ ଘିନିଦେଲି, ଦେଖୁନ୍। କାହିଁ ବୁଲି ଆଇଛୁ? ଡ୍ୟାମ୍ ବୁଲି ଆଇଛୁ? କାଁ କାଣା ଦେଖଲୁ? ଫିସ୍ ଦେଖଲୁ? ଆଉ? ଆଉ ବାପା ତୋର୍ ଲାଗି କାଣା ଘିନି ଦେଇଛନ୍? ଚିପ୍ସ ଘିନିଛନ୍। ଇନୁ ଟିକେ ଚାଚା ଚାଚା କରିଦେ। ଚାଚା ଚାଚା କର। ଚାଚା ଚାଚା କର। ଧୀରେ, ଧୀରେ, ଧୀରେ। ହେଲା, ହେଲା, ବେସ୍, ବେସ୍। ଆ ପଲିଆ, ଆ ପଲିଆ। ତ ଦେଖୁନ୍, ଇଟା ଆମେ ଆନିଥିଲୁ ମାଛ, ଇଟାକେ କାତି ମାଛ ବୋଲସନ୍ ବୋଧେ। ଆଉ ଇ ମାଛ ଛୋଟ୍ ଥିଲେ ବି ତାବା ଫ୍ରାଏ କଲେ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଆମେ ପୁହଞ୍ଚୁନ୍ ପୁହଞ୍ଚୁନ୍ ହେଇଯାଇଥିଲାନ 12:30, ଆଉ ମାଛକେ ମୁଇଁ ସଫା କଲି, ତାପରେ ମସଲା ବାଟଲି, ଆଉ ଇଟା ରାନ୍ଧୁନ୍ ରାନ୍ଧୁନ୍ ମତେ ହେଇଯାଇଥିଲାନ 1। ତ ଦେଖୁନ୍, ଇଟା ମୁଇଁ ମାଛ ଭାଜି ଦେଇଥିଲିନ, ଆଉ ଇଟା କମ୍ ମାଛ ଥିଲା, ଆଉ ଇଟା ଲାଷ୍ଟ ଖେପ ଥିଲା। ଦେଖୁନ୍, ଇଟା ମୁଇଁ ଭାଜୁଛେଁ ଲେଞ୍ଜ ମାନେ, ଇଟା ଲାଷ୍ଟକେ ଅଛେ। ଆଉ ଯଦି ଆପଣମାନଙ୍କୁ ଆଜିର୍ ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ କମେଣ୍ଟ ସେକ୍ସନରେ ବତାବେ ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ଯେ। ଆଉ ଆପଣମାନେ ଇ ଜାଗାକେ ଆଇଛନ୍ ଯଦି, ଆପଣଙ୍କର କେଁ କେଁ ମେମୋରି ଅଛେ, ପ୍ଲିଜ୍ ମୋର୍ ସାଙ୍ଗେ ସେୟାର କରବେ। ରହୁଛେଁ, ବାଏ ବାଏ, ଦେଖାମା ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌ରେ।